ପରେ ରେ। ଏ 2 ଟଙ୍କା ବଦଲା 5 ଟଙ୍କା ପଛେ ନେତା ଆର୍ ପୁଁତ୍ ଟିକେ ବଡ଼ଟା କରତା କିନି ଗା। ବାପରେ। 8 ବାଜିଲାନ। ରେଡି ହେଲୁ କିନି ରେ? ହେଁ? କାଁ ବୋଲୁଛ? ହେଲାନ କେଁ? କାଣା ଗୋ? ଆନ୍ ଖାମା, 8 ବାଜିଲା, ଯିମା ପରେ। ହଗୋ, କାଁ ହେଲା ଗୋ? କାଁ ବୋଲୁଛ? କରିଛୁ ଯେ ଆନ୍ ଖାମା, ଦେଖୁଛୁ କିନି ଟାଇମ୍ ହେଲାନ ଯେ। ନାଇଁ ଯାଉଁ, ବଡ଼େ ପରୁ। ହଏ ଗୋ, ଆଜ୍ ଟିକେ ବାହାରେ ଖାଇଦେବ ଗୋ, କିଛି ନା କରିପାରିଲି। କାଁ ବଏଲୁ? ବାହାରେ ଖାଇମି? ଆରେ ଗାଁ ଯିମା ବୋଲିକରି ଗୁରୁ ପଏସା ନା ଦେଇ। ଆରେ ପଟି ବାଛିକରି ପଏସା ରଖିଛେ ଯେ ହେତି ଫେର୍ 50 କି 100 ଟିଫିନ୍ ଖାଇମି। ତୁଇ କାଁ କରୁଥିଲୁ ଉଠିକରି? 5 ବଜେ ତ ଉଠଲୁ ନ ଯିମା ବୋଲିକରି। ଟିଫିନ୍ ଟିକେ ବି ତୋର୍ କରବାର୍ ଟାଇମ୍ ନାଇନ। କେନ୍ତା ଲାଗେ ସବୁ? ଗାଁ ଯିମା ବୋଲି ଆଜି ନଖପାଲିସ୍ ଟିକେ ତ ଖାଲି ମାଖୁଥିଲି। ହଁ, ଟିକେ ଟିକେ ଅତକା ମାଖିଥା। ହେ ଯେନ୍ ପଗେ ଲେଖା ଛିଡ଼ିଛେ, ଜାନି ବି ନା ପାରନ୍। ନଖପାଲିସ୍ ମାଖୁଛେ। କାଁ ହେଲା ଇ ନଖପାଲିସ୍ ମାଖବୁ ବୋ? ଖାବାର୍ ଲାଗି ପେଟ୍ ଅଛେ, ନାଇଁ ଜାନି ପାରବା? ଆଗୋ ନଖପାଲିସ୍। ଯେତେ ରାଗ ସବୁ, ସେନକେ ଗଲେ ଯେନ୍ଟା ବଲବ ବନେଇଦେମି, ହେଲା? ହଁ, ଛାଡ଼। ଆଉ ଗୁଟେ କଥା, ବାଟେ ଆଇଲା ବେଲେ କିନି ମତେ ସମ୍ବଲପୁରୀ ବସ୍ତ୍ରାଳୟ ଟିକେ ଅଟକାବ ନ, ସମ୍ବଲପୁରୀ ଶାଢ଼ୀ ଟିକେ ଘିନମି। କାଁ ବଏଲୁ ରେ? ସମ୍ବଲପୁରୀ ଶାଢ଼ୀ? ତୁଇ ଗୁଟେ କାମ କର ତ, ଆମେ ଯେନ୍ ଗାଁ ନାଇଁ ଯିମା, ହେ ବ୍ରିଜ୍ ଟି ଯେନ୍ ପଡ଼ସି ବ୍ରିଜ୍, ହେନ ଡେରି ନେମି ଗାଡ଼ି ଆର୍ କୁଆଁକେ ଟେକି ନେମି ବାଗି ଲାଗୁଛେ। ଯେତେବେଲେ ହେଲେ ଖାଲି ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ। କାଁ କରବୁ ଶାଢ଼ୀ ରେ ତୁଇ? ମାଏଝି ଗୁଟକୁ ଅନାଥ କରିନେଲାନ। ପରେ ଇଟା ଦେଖି ନା ପାରବା? ଇଟା ଦେଖୁଛୁ କିନି? କେତେବେଲେ ପ୍ୟାଣ୍ଟ ଫାଟି ଗଲେ ତଲେ ଅଛେ, ଆର୍ କେତେବେଲେ ସାର୍ଟ ଫାଟି ଗଲେ ଉପରେ ଉଡ଼ି ହଉଛେ। ଇ ପ୍ୟାଣ୍ଟ ଖଣ୍ଡକ ତମର ଘରର ଲୁକେ ଦେଇଥିଲେ ଯେ, 250 ଟଙ୍କା ମିଶେଇକରି ଘିନିଥିଲି ଯେ, କେତେବେଲେ ହୁକ୍ ଆର୍ କେତେବେଲେ ଚେନ୍ ଟିପି ଟିପି ମୁଇଁ ପିନ୍ଧୁଛେଁ, ଆର୍ ତତେ ଖାଲି ଶାଢ଼ୀ ନା ପୁରବାର୍, ଦରକାର ନାଇନ ଶାଢ଼ୀ ଚୁଡ଼ା। ତୁଇ ଗାଁ ଘର୍ ନା ଗଲେ ନା ଯା, ଆର୍ ମୋର୍ ସାଙ୍ଗେ ନା ପଟଲେ ନା ପଟ। କେନ୍ଟା ଘିନମି ବେଲେ ତ କେତେ କଥା କହେସ, ହେଥିର୍ଲାଗି ମୁଇଁ ତମକୁ କହେବାର୍କେ ଭଲ୍ ନା ଲାଗେ। ଲୁକେ ନା ଘିନୁଛନ୍ କେତନି କେତେ। ହଁ, ହଁ, ବନେ କହୁଛୁ, ବନେ କହି ଆନଲୁ ନ। ଶୁନ୍ ତ, ତୁଇ ଯେନ୍ ବିହା ହେଇକରି ଆଇଲା ବେଲକେ, ଲୁମି ଆଇଲା ବେଲକେ, ଏଡ଼କି ମୁଡ଼େ ସୁନା ଯେନ୍ ତମ ଘରର୍ ଲୁକେ ଦେଇଥିଲେ, ହେଟା ମୁଇଁ କେନ ରଖି ଦେଇଛେଁ। ନାଇଁ ପାଏବାର୍, ଯେନ୍ ଦିନ ପାଏମି, ସବୁ କିଛି ଘିନି ନେମି। ହେଲା, ହେଲା, ହେଲା।